ବାବୁରେ, ଆମେ ଗୁଟେ କଥାଟେ ପଚରାମା। ଓଏ! ଆଗୋ ଶୁନ ଶୁନ ଗୋ ଦୂତୀ ସଇ, ହେ ତୋର ଏତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୂତୀ ସଇ। ସଦା। ହେ ତୋର ଏତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୂତୀ ସଇ, ହେ ତୋର ଏତୁ ଚେତା ଦେଇ ଗୋ, ହେ ତୋର ଏତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୂତୀ ସଇ। ବାବୁରେ, କାଣା ପଚରାମା ବେଲେ ଜାନିଛ? ବସିକରି ମନକେ ମନ ଶୁଇଛେ ବୋ। ଆଗୋ ମାତା ପିତା ନାମ ଗୋ କିସ ଅଟଇ, କେଉଁ ଗ୍ରାମେ ଜନ୍ମ ଥିଲ କି ରହି, ଗୋ ଦୂତୀ ସଇ ଗୋ। ମାତା ପିତା ନାମ ଗୋ କିସ ଅଟଇ, କେଉଁ ଗ୍ରାମେ ଜନ୍ମ ଥିଲ କି ରହି, ଗୋ ଦୂତୀ ସଇ। ଆର୍ ବୁଝି କରି କହିଦେବ, ବୁଝି କରି କହିଦେବ। ଏ ବୁଝି କରି କହିଦେବ, ବୁଝି କରି କହିଦେବ, ବୁଝି କରି କହିଦେବ। ଆର୍ ବୁଝି କରି କହିଦେବ ପୁରାଣର ତଇ ଗୋ, ଶୁନ ଶୁନ ଗୋ ଦୂତୀ ସଇ। ଏ ତ ହେତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୂତୀ ସଇ। ଏ ତ ହେତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୂତୀ ସଇ। ବାବୁରେ, ସଖା, ଦୂତୀ ବୋଲି ନାଁଟା କିଏ ଦେଇଥିଲା? ତାଙ୍କର ମା ବାପାର ନାଁ କାଏଁ? ଏମାନେ କେନ୍ ଗ୍ରାମରେ ଜନ୍ମ ନେଇଥିଲେ? ତାଙ୍କର ଘଇତାର ନାଁ କାଏଁ? ଆଗୋ, ମା ବାପା ବଏଲ, କାଁ ନାଁ ଧଏଲ? ଯେ ତ ମୁଇଁ ହେଲେ କହିଦେମି ବୋଲି। ଘଇତାର ନାଁ କିଏ ଧରସି? ଏ ଭାଇ, ଗୁରୁ ପଟେ ହେଲେ ଯଦି ମାଝି ମାନେ କେନ୍ତା ସେନା ତାଙ୍କର ଘଇତାର ନାଁ ଧରସି? ଯେ, ହେ ଗୁରୁ ପଟେ କାଣା ଆମର ଘଇତା ମାନେ ଥିସନ୍ ଯେ ନାଁ ନାଁ ଧରମୁ? ଆଗୋ, ଧରୁଛୁ କି ନାଇଁ? ଆଗୋ, କିଏ ନାଇଁ ଥିଲେ କେନ ଧରମି? ଆର୍ ସବେ ଥିବେ ଧରମି। ୱାହୋ, କାଁ ହେଲା କିରେ? ଓ, ବେଲେ କିଏ ନାଇଁ ଥିଲେ ଆର୍ ଧରଲେ ଚଲସି। ହୁଏ। ଆର୍ ଘଇତା ଥିଲେ ଆର୍ ଧରଲେ ନି ଚଲେ। ମା ଘଇତା ଥିଲେ ଆଇଲେ ଦୁଇଟା ପାଉଚ୍ ପିଇକରି ଆଇଲେ ଧୁରକୁଟା ଦେବା ଅଛି। ଓ। ହୁଏ। ସତା? ଆଗୋ। ହଁ, ହଁ। ମା ବୁଢ଼ା ବଲ। ଯଦି ବି କଥା କହିଲେ ଆମେ ବିଶ୍ୱାସ କରମୁ ଆମର ଦୂତୀ ଘରେ ବୋଲି କରି। ସତେ ବିଶ୍ୱାସ କରବ? ଆର୍ ତୁମେ ବାଟେ ବାଟେ ମୋର ମାଇ ଘରକେ ଯିବ। ସତେ କେଁ? ହଁ, ହଁ। ଆଗୋ ମାମୁ, ହେନ୍ତା ଥର ମୁଇଁ କହିଦେମି ଯେ ପିଲା ବିଶ୍ୱାସ କରବେ। ହଁ, ହଁ। ଦୂତୀ କା ବୋଇଲେ ନନ୍ଦ ଦୁଲାଲ, ମାତା ପିତା ଗିରସ୍ତ ଯଦି ପଚାରିଲ। ଶାରଦା ଅଟନ୍ତି ମୋହର ମାତା, ଶାରଦା ଅଟନ୍ତି ମୋହର ମାତା, କୃଷକ ଅଟନ୍ତି ମୋହର ପିତା ଯେ ଭୈରବ ମୋହର ପତି। ଆଗୋ ହିଙ୍ଗୁଳା ଗ୍ରାମରେ ଜନମିଲି ମୁହିଁ। ଆରେ ବେଡ଼ା ହଉଛ, ତାର ଘଇତା ନାଁ ଧରଲା ନ, ତୁଇ ନା ଚୁପ୍ ପଡ଼ିଛୁ। ମାଗୋ, କାଣା ହେଲା, ତୁମେ ତ ଧର ବୋଇଲ। ଆଗୋ, ଏଟା ତୁଇ ଶିଖେଇଛୁ ଇନକେ। ମା କାଁ ହେଲା, ତୁମେ ତ କହ ବୋଇଲ, ମୁଇଁ କହିଦେଲି। ଓ, ଆମେ କହ ବୋଇଲେ ଯେ ତୁମର ଘଇତା ନାଁ ଧରିଦେବ ପାରେ କି? ମାଗୋ, କେତେ କି ଜାନବି ବୋଇଲ, କାଁ କରି ସେ କହିଲ? କାଁ କହିଲ? କହିଲ ଯେ ତମେ ଧରି ନେଲି। ନାଇଁ, ନାଇଁ, କେନ ମାଇକିନା ଲୋକ କେନ। ଏନେ କାହାକେ ନାଇଁ କହେବ ଗୋ, ତମେ ଖାଲି ଦୁଇଟା ଜାନିଥ। ହଁ, ହଁ, ହଁ। ଆଗୋ ହିଙ୍ଗୁଳା ଗ୍ରାମରେ ଜନମିଲି ମୁହିଁ, ଆଗୋ ହିଙ୍ଗୁଳା ଗ୍ରାମରେ ଜନମିଲି ମୁହିଁ, ଆର୍ ମୋହନ ଗୋ। ତୁମଠାରେ ମୋର ଭକ୍ତି। ଆଗୋ ବାବୁ, ହଁ, ମା। ଗୁଟେ ପିଲା ବୋଲୁଥିଲ, ଜଣକର ନାଁ ଉଦ୍ଧବ ଆର୍ ଜଣକର ନାଁ ଖଇଲକାର। କାଁ, କାଁ ନା? ଉଦ୍ଧବ ଆର୍ ଖଇଲକାର। କାଁ କାଁ କାମ କରସନ୍? କାଁ କେ କାଁ କରସନ୍? ହଁ। ପାଞ୍ଚ ଭାଇ ପାଣ୍ଡବ ଯେତେବେଲେ ଗୁପ୍ତ ବନବାସରେ ଥିଲେ, ହଏ, ହଏ। ମୋର୍ ପିଲାମାନେ ତାଙ୍କର ସେବକାରୀ ଥିଲେ ଗୋ, ହଁ। ତାହାକୁ ଉଦ୍ଧାର କରିଥିଲେ। ଆଚ୍ଛା, ଆଚ୍ଛା। ଆଗୋ ମାମୁ, ଓ! ମା ପିଲା ଦେଖ ତ, କେତେ ଗୁଲଗୁଲା ସୁଲସୁଲା ହେଇଯାଉଛନ୍। ଚାଲ। ଯିମା? ହଁ। ଏ ଗୋ ଥରେ ନଜର କେବେ ଆଗୋ ଯିବାଟା ଯେ ଏଠି। ହଁ। ଯଦି କାଁ କାଣା ମତେ ଦେବ ବୋଲେ ଯିମି। ଇ ଗୁଟେ କଥା କହିଥିତ ବୋଲେ କେତେବେଲେ ଦେଇ ସାରતો? କେତେବେଲେ ସାରୁ ଘୁଚୁଥିତୁ। ଆଗୋ, ମାଖନ ପଟପଟ ୟାର, ତମର ଏରା ଜବାବ ସତ୍ ନାଇଁ। ତମର ଜବାବ ବଡ଼ା ସତ୍। ଆମେ ଯାହାକେ ଦେମୁ ବୋଲସୁ ପୁରା ରାତି ବିକାଲେ ବି ଦେସୁ। ଆମେ ଯାହାକେ ଦେମୁ ବୋଲେ ଦିନ ବେଲା ଲାଲଟେନ୍ ଦେଖେଇ ଦେସୁ। କାଲ କେନ୍ତା ହେଲା? ଆମର ଆଗୋ କାଲିକା, ମାଗୋ କାଲିକା, ଆମେ ପବରି ନାଇଁ ପାରଲୁ ଯେ। ଆଗୋ, ଆମର କିଛି ବି ଅସୁବିଧା ନାଇଁ ନ। ସତେ, ମୁଇଁ ଜାଣା ବୋଲି ତାନା ଦେବ। ହଁ, ଜମିନ କିନି 8 ଏକର ଅଛି। ସତେ? ଆରୁ କସି କରି ଧାନ ଏଥର 2 ପକେଟ ପାଇଥିଲି। ଆଗୋ ମାମୁ, ତୋର କିଲାର ଜମିନ 8 ଏକର ଅଛେ। ହେଲେ କାଁ କରବୁ, କସି କରି 2 ବସ୍ତା ଧାନ ପାଇଥିଲା। କସି କରି 2 ପକେଟ ଆର୍ ପଥୋ। ସତେ? ଯାହାକେ ଯେତେ। ବନେ ଜଗେଇଛ? ହଁ। ମାଗୋ, ମୋର ମକର ଘରକୁ ବେନି କଥା ନାଇଁ ଲାଗେ। ଆରାମ ସେ ଲଟକେଇ ନାଇଁ। ଆହା, ମୋର ରସିଆ ପିଲା। ହେ ରାଧାକୁ ମାନିନି ଜବାବ ହେଲା। ସତେ ଗୋ, ଜବାବ କର। ନାଇଁ, ନାଇଁ, ଏଛେନ୍ ମତେ ଭଲ୍ ଲାଗଲା ଗୋ। ସତେ? ହଏ। ଏଛେନ୍ କା? ଏଛେନ୍ ଭଲ୍ ଲାଗଲା। ସତେ ଯିମି ଗୋ? ସତେ ଯିବ। ମତେ ମୋର୍ କୁକୁଲା ଦେଖିକିରି ଯିମି ବୋଲିଛେଁ। ଏ ରାଧାକୁ ଆନିମି ଜବାବ ହେଲା। ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା। ଏ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା। ଆ ମଧୁ ଟିକେ ଶୁଣ। ଏ ଆ ମଧୁ ଟିକେ ଶୁଣ, ଏ ରାଧାକେ ଆଣିଦେ ମୋର ସଗନ, ଏ ମାଇକେ ଆଣିଦେ ମୋର ସଗନ। ଏ ତୋତେ ଦେମି ଅନେକ ଧନ ଗୋ ଦୁତି ସୟନୀ। ଏ ତୋତେ ଦେମି ଅନେକ ଧନ ଗୋ ଦୁତି ସୟନୀ। ଏ ସାୟା ବ୍ଲାଉଜ ଡିସ୍କୋ ଘଡ଼ି। ମାଗୋ। କାଁ ହେଲା? ଘଡ଼ି ବି ଡିସ୍କୋ ଅଛେ। ତ ଘଡ଼ି ବି ରଖିସି। ଏ ମା, କେନ୍ତା ଦିଶି? କେନ୍ତା ଦିଶି? ଓଏ! ମାଗୋ, ଜାକି ନବୁ ବେଲେ ବୁକ୍ ବାକ୍, ବୁକ୍ ବାକ୍ କରସି। ଓହୋ, ସେ ମିଟମିଟି ଘଡ଼ି। ଓଏ, କାହ୍ନା ଗୁଟେ ପିନ୍ଧିଥିଲା। ହେନ୍ତା କାଁ? ହଁ। ଏ ସାୟା ବ୍ଲାଉଜ ଡିସ୍କୋ ଘଡ଼ି। ଆରୁ ଆଣି ଦେବ ଟୁଚୁଲି ଶାଢ଼ୀ, ଆରୁ ଆଣି ଦେବ ଟୁଚୁଲି ଶାଢ଼ୀ। ନାଇଁ, ନାଇଁ, ଶୁନ ତ। କାଁ ହେଲା? ମଶାରୀ ଶାଢ଼ୀ ଗୁଟେ ଆନିଦେଲେ ନାଇଁ ହୁଏ? ମାଗୋ, କାଣା ମୁଇଁ ଝୁରି ଚିଙ୍ଗିଡ଼ିକେ ମାରମି ଭେ? ଏ? ମଶାରୀ ଶାଢ଼ୀ ଗୁଟେ ଘିନିଦେମା। ଆଗୋ, ଏନ୍ତାଟା ଆନିଦେବ ଯେ ପିନ୍ଧିକରି ମୁଇଁ ଗାଁ ଯିମି। ଓହୋ, ଟୁଚୁଲି ଆନିଦେବୁ ରେ ବାବୁ, ମାରବା ହାତ ଦିନି। ହୁଏ। ହଁ, ହଁ, ହଁ। ଆରୁ ଆଣି ଦେବ।